ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ ଥିବେ। ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁଁ। ତ ଫ୍ରେଣ୍ଡସ୍, ଏଟା ମୁଇଁ ଆସିଛେଁ ମୀନା ବଜାର ଦେଖବାର୍ ଲାଗି, ମାନେ କେତେ ଦୂର କାଣା ଯାଇଛେ ଯେ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ତ ଆପଣମାନେ ଦେଖି ପକଉନ୍ ସବୁ କିଛି ଆପଣମାନେ। ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା ଲାଗି ଚାଲିଛେ ତୟାରୀ। ଇଟା ହେଲା ବାନ୍ଧୁଟିକରାର ଫାର୍ଷ୍ଟ ଗେଟ୍, ଯେନ୍ଟା କି ମାନେ ବନା ଚାଲିଛେ ଫୁଲ୍ ତୟାରୀରେ। ଆଉ ଇଟା ହେଲା ନାଇଁ କେଁ ଫ୍ରେଣ୍ଡସ୍, ସେକେଣ୍ଡ ଗେଟ୍, ଯେନ୍ଟା କି ଦେଖୁନ୍, ଇତାର ବି ତୟାରୀ ଚାଲିଛେ, ଇଟା ବି ରେଡି ନି ହୁଏ, ତାହେଲେ ଜୋରସୋର ସେ ତୟାରୀ ଚାଲିଛେ। ଆଉ ଏଟା ଦେଖୁନ୍, ବିକବାର୍ ଲାଗି ପଲେଇ ଆସଲେନ, ଯିଏ ବି ଯେନ୍ ଯେନ୍ ସାମାନ ବିକବାର୍ କଥା ସବୁ କିଛି ମାନେ ଧରି ଧରି କରି ପଲେଇ ଆସଲେନ। ଆଉ ଦେଖୁନ୍, ଠେଲା ବି ଲଗେଇ ଦେଲେନ, କାଁ କରି ବୋଇଲେ ଆଗରୁ ହେଲେ କିଛି କିଛି ବିକୁଥିମି ବୋଲିକରି। ବାକି ଆଉ ମାତ୍ର ରହେଲା 5 ଦିନ ବରଗଡ଼ ଧନୁଯାତ୍ରା। ତ ଦେଖୁନ୍, ଏଟା ହେଲା ମୀନା ବଜାର, ଯେନ୍ଟା କି ମାନେ ମୀନା ବଜାର ଗୁଟେ ଅଲଗା ମଜା ଥିସି। ଆଉ ଇଥର ନିକେ ବହୁତ ବଢ଼ିଆ ଲାଗ୍ବା, ସବୁ କିଛି ନୂଆ ନୂଆ ଡିଜାଇନରେ ହଉଛେ। ଯେନ୍ ମାନେ ବି ମୀନା ବଜାରରେ ଷ୍ଟଲ୍ ଲଗାବାର୍ ଲାଗି ଚାହୁଁଛନ୍, ତ ଦେଖୁନ୍, ଇ ନମ୍ବରରେ ଆପଣମାନେ କଲ୍ କରି କରି ଆପଣମାନେ ଜାଗା ନେଇକରି ଇନୁ ଷ୍ଟଲ୍ ଆପଣମାନଙ୍କର ଲଗେଇ ପାରବେ। ଆପଣମାନଙ୍କୁ ମୁଇଁ ଦେଖେଇ ଦେଇଛେଁ। ଆଉ ଇନୁ ତ ଅଛନ୍, ସବୁବେଲେ 24 ଘଣ୍ଟା ଅଛନ୍, ଯେହେତୁ ଧନୁଯାତ୍ରାର ଫୁଲ୍ ତୟାରୀ ଚାଲିଛେ, ତ ସେଥିର୍ ଲାଗି ବୋଲିକରି। ତ ଦେଖୁନ୍, ଏନ୍ତା ସବୁ କିଛି ଅଛେ। ଆଉ ମାମା ମୋର୍ ସାଙ୍ଗେ ଆସିଛେ, ତ ସେ ହାଇ କରିଛେ। ତ ଦେଖୁନ୍, ଆପଣମାନଙ୍କୁ ମୁଇଁ ଚାରିଆଡ଼ର ପୁରା ନଜାରା ଦେଖେଇ ଦଉଛେଁ, କେତେ ଦୂର କାଣା କାମଟା ଗଲାନ ଯେ, ଆଉ ଆଗକେ ଫିର୍ କେନ୍ତା କାଣା ଦିଶବା, ତ ଆପଣଙ୍କୁ ସେଟା ମୁଇଁ ନିହାତି ଭାବରେ ସେୟାର କରମି। ବାକି ଦେଖୁନ୍, ଇଟା ସାମାନ ମାନେ ବି ନେଇକେ ପୁରା ଆସିଗଲାନ, ଆଉ ସମସ୍ତେ ପୁରା ଜୋରସୋର ସେ ଲାଗି ପଡ଼ିଛନ୍ ତୟାରୀ କରବାର୍ ଥିରେ। ଆମର୍ ଲେହେଟି ଦୁଲି, ବ୍ରେକ୍ ଡ୍ୟାନ୍ସ, ଇ ସବୁ କିଛି ମାନେ ଆସିଗଲାନ। ଆଉ ଦେଖୁନ୍, ଏଟା ସବୁ ମାନେ ସଜାସୁଜି ଲଗାଲୁଗି ଚାଲିଛେ ସମସ୍ତଙ୍କର୍। ଆଉ ସମସ୍ତେ ପୁରା ଧନୁଯାତ୍ରା ଲାଗି ପୁରା ଫୁଲ୍ ବିଜି। ତ ଦେଖିପାରୁଥିବେ ଆପଣମାନେ, ଦେଖୁନ୍। ଆଉ ଏଥର ବହୁତ ମାନେ ବଡ଼ ବଡ଼ ସବୁ କିଛି ଆସିଛେ। ତ ଦେଖୁନ୍, ଆପଣମାନେ ନିହାତି ଭାବରେ ଆସୁନ୍। 3 ତାରିଖ ଷ୍ଟାର୍ଟ ହେବା ଆମର୍ ଧନୁଯାତ୍ରାଟା। ତ ଆସୁନ୍ ଆଉ ଦେଖିକରି ଯାଉନ୍ ଆଉ ଧନୁଯାତ୍ରାର ମଜାଟା ନଉନ୍। ତ ଦେଖୁନ୍ ଫ୍ରେଣ୍ଡସ୍, ଆମେ ଫାଇନାଲି ଅଛୁ ମୀନା ବଜାର ପଡ଼ିଆରେ। ଦେଖିପାରୁଥିବେ ଆପଣମାନେ। ହାଇ କରିଦେ ବେଟା, ହାଇ କରିଦେ। ଆଉ ଆମର ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ବିଲକୁଲ ନାଇଁ ଭୁଲବେ। ତ ଏବେ ଦେଖୁନ୍ ଫ୍ରେଣ୍ଡସ୍, ରଙ୍ଗମହଲର ଦୃଶ୍ୟଟା, ଯେନ୍ଟା କି ବହୁତ ମାନେ ସୁନ୍ଦର ଭାବରେ ସଜା ହଉଛେ ଆଉ ଜୋରସୋର ସେ ମାନେ କାମରେ ସମସ୍ତେ ଲାଗିଛନ୍। ଆଉ ଇଥର ନେଇକେଁ ଟିକେ ଅଲଗା ଡିଜାଇନରେ ହଉଛେ ଆଉ ବହୁତ ବଢ଼ିଆ ଲାଗୁଛେ ବି ଦେଖବାର୍ ଲାଗି। ଆଉ ଯେତେବେଲେ ଲାଇଟ୍ ଫାଇଟ୍ ଲାଗିଯିବା ତ ଓହୋ, ନାଇଁ କହନ, ବହୁତ ସୁନ୍ଦର ଦିଶବା ଦେଖବାର୍ ଲାଗି।